ଜୁହାର, ଜୟ ମା ସମଲେଇ ସମସ୍ତଙ୍କୁ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆର୍ ମୁଇଁ ଆଜି କାଣା ରାନ୍ଧିଛେଁ, ଚାଲ ଦେଖାମି ସମସ୍ତଙ୍କୁ। ମୁଇଁ ରାନ୍ଧିଛେଁ ଆଜି ଖଟା। ଦେଖ, ଖଟା କେନ୍ତା ସୁନ୍ଦର ହେଇଛେ। ଖଟା ଆଉ ଇଟା ହଉଛେ ଖଡ଼ା ଶାଗ୍ ଆଉ ଆଲୁ ସିଝେଇଛେଁ ତରକାରୀ କରବାର୍ ଲାଗି। ଚାଲ ଦେଖେମି। ଦେଖ, ଇଟା ହଉଛେ ଆଲୁ ସିଝେଇ ଦେଇଛେଁ। ଆଜି ଲାଇନ୍ ନାଇନ, ଅନ୍ଧାର ଲାଗୁଛେ ଘରଟା। ଆର୍ ଆମର୍ ଘର୍ ଦେଖ, କେତେ ଫୁହରା ହେଇକରି ପଡ଼ିଛେ, ସବୁ ସାମାନ ପତର୍ ବିଛି ହେଇଛେ। ଇ ଘରେ ବ୍ୟବହାର ନାଇଁ ଯେ, ଇ ଘର୍ ଏନ୍ତା ହିଁ ପଡ଼ିଛେ, ଇ ଘରେ କିଛି ବ୍ୟବହାର ନି କରବାର୍ ଟା ବି। ଆଉ ପଲସ୍ତର୍ ନି କରବାର୍ ବୋଲି ଜାଗାଟା ଟିକେ ଏନ୍ତା ଟିକେ ଅସ୍କଟିଆ ଦିଖୁଛେ। ସବୁ ସାମାନ ମାନେ ଯେହେତେ ହିଁ ପଡ଼ିଛେ, ଦେଖ। ବୁଚକା ପିନ୍ଧା ସବୁ କିଛି ଥୁଆ ହେଇଛେ। ଆଉ ଏଟା ପଲସ୍ତର୍ କଲେ ଯେ ଘରଟା ଭଲ୍ ଦିଶବା। ପଛେ କର୍ମା, ଏହା ତ କରି ନାଇଁ ହୁଏ, ବର୍ଷା ମାସ ହେଲାନ। ଛୁଆମାନଙ୍କର ପଢ଼ା ବି ଷ୍ଟାର୍ଟ ହେଲାନ, ଛୁଆମାନେ ସ୍କୁଲ ଯିବେ, ସିଆଡ଼େ ଫିର୍ ଦେଖବାର୍ ପଡ଼ବା। ଆର୍ ଆଜି ଦେଖ, ବାଦଲ ପାଗ, ବାଦଲ ପାଗ କରୁଛେ, ଖରା କରୁଛେ। କେନ୍ତା ଦିଶୁଛେ ଦେଖ। ଘାଏ ଖରା, ଘାଏ ବାଦଲ। ଇଟା ବାରିଆଡ଼ର୍ ବାଟଟା ଦେଇ ଦେସୁଁ। ଇହାଦେ ତ ବ୍ୟବହାର ପାତି ନି କରୁଁ ଏତେ। ଆର୍ ଦେଖ, ଛୁଆମାନେ ହେଇକରି ସବ୍ ସାମାନ ପତର୍ ପକେଇ ଦେଇଛନ୍, ସ୍କୁଲନୁ ଆସିଛନ୍ ଆଉ। ସବୁ ସାମାନ ପତର୍ ବିଖେଇ ପଡ଼ିଛେ। ସବୁ ସାମାନ ଯେହିଁ ତେହିଁ ପଡ଼ିଛେ, କିଛି କରବାର୍ ନି। ଆଉ ଗୁଟେ କଥା, ଆମର୍ ଗାଁ ହଉଛେ ମେଣ୍ଡା, ଗ୍ରାମ ପଞ୍ଚାୟତ ହଉଛେ ମେଣ୍ଡା, ଆଉ ଜିଲ୍ଲା ହଉଛେ ସୁବର୍ଣ୍ଣପୁର, ବ୍ଲକ୍ ହଉଛେ ତରଭା। ଆଉ ଯେତେ ବି ମୁଇଁ ଗାଁ ଦେଖଲି ଆର୍ ଯେତେ ସହର୍ ବି ଦେଖଲି, ସବୁ ଗାଁରେ ଏତ୍କି ଅତ୍ୟାଚାର୍ ନି ହେବାର୍। ଆମର୍ ଗାଁରେ ଟିକେ ବେଶୀ ଅତ୍ୟାଚାର୍ ବି ହଉଛେ। କାଁ ହେଲା ଯେ ବୋଲିକରି ଇଠାନେ ଟିକେ ମଦୁଆ ଆର୍ ଗଞ୍ଜୁଆମାନେ ପୁରା ହାତ୍ ପଦା। ଆମର୍ ଥାନା ଅଛେ ପାଖେ, ଥାନା ବି ଅଛେ ପାଖେ, ସିଆଡ଼େ ଅଛେ RI office, ସିଆଡ଼େ ଅଛେ ବସ୍ ଷ୍ଟାଣ୍ଡ, ତାହାର୍ ସେନ ଅଛେ ସ୍କୁଲ, ସ୍କୁଲ ଅଛେ, ବସ୍ ଷ୍ଟାଣ୍ଡ ଅଛେ, ସ୍କୁଲ ଅଛେ, ତାହାପରେ ଅଛେ ଥାନା, ଥାନାର୍ ଇଆଡ଼େ ଅଛେ RI office, RI ଅଫିସ୍ର ଇଆଡ଼େ ଅଛେ ବଜାର୍, ହାତପଦା ଜାଗା। ହାତପଦାନ ସାଇଡ଼୍କେ ଟିକେ ଆମର୍ ଘର୍ ଅଛେ। ଆମର୍ ଘରର୍ ସିଆଡ଼େ ଦୁକାନ୍, ଆମର୍ ଦୁକାନ୍ନୁ ସିଆଡ଼କେ ହାତପଦା ଜାଗାରେ ଏତେ ମଦୁଆ ଗଞ୍ଜୁଆମାନେ ପୁରେଇ ଦଉଛନ୍, ଆମେ ଘରନୁ ଟାଇମ୍ ପଡ଼ଲେ ବି ବାହାରବାର୍କେ ବି ଅସୁବିଧା ଘାଁ ଘାଁ ହେଇଯାଉଛେ। ଆରୁ କାଣା କହେମି, ଘରେ ବାଧ୍ୟ ରହେବାର୍କେ ପଡୁଛେ। ଆର୍ ଇଟା ହେଲାନ 5-6 ଦିନ୍ ମୁଇଁ ଭିଡ଼ିଓମାନେ ବି ନି ବନଉଥିଲି। ହେଥିର୍ ଲାଗି ବେଶୀ କରି ଆମର୍ ଘର୍ ଆଘେ ହିଁ ମଦୁଆମାନେ ବସିକରି ମଦ ମୁହାଁ ପିଇକରି ଗଞ୍ଜେଇମାନେ ପିଉଛନ୍ 20-25ଟା ଲେଖାଁ। ଆଉ ହାତପଦା ନାକେ ବଜାର୍ ଜାଗା, ଥାନା ଅଛେ, RI office ଅଛେ, ସ୍କୁଲ ଅଛେ, ଟିକେ ଭି ପୁଲିସ୍ ବାଲେ ଭି ଟିକେ ସପୋର୍ଟ ନାଇଁ କରନ୍ କହେଲେ ବି। ଆର୍ ସବୁଆଡ଼େ ଏତେ ଫୁହୁରା ହେଇଛେ ଯେ ସବ୍ ଯେନ୍ ମଦୁଆ ଗଞ୍ଜୁଆ ଅଛନ୍, ସଭେ ହାତପଦାରେ ଆସିକରି ବସି ଦଉଛନ୍। ଆମର୍ ଦୁକାନ୍ ଭି ଯେନ୍ ସାଇକେଲ୍ ଦୁକାନ୍ ଦିଆହେଇଛେ, ସେ ସାଇକେଲ୍ ଦୁକାନ୍ ଭି ଭଲ୍ସେ ବସି ନି ହେବାର୍ ସେ ମଦୁଆମାନଙ୍କର୍ ଲାଗି। ଯଧର୍ ବି ସେନ ବସ୍ବ କେତେବେଲେ ବି, ଆମର୍ ଏକ୍ଲା ଘର୍, ଯଧର୍ ବି ସେନ ବସିଥିବ ବେଲେ ବହୁତ୍ ଲୋକ୍ ଆସୁଛନ୍ ଭି। ଦେଖ, ହାତପଦା ଛିନା ହେଲେ ମୁଇଁ ଭିଡ଼ିଓ ବନାସି ହାତପଦା ବି, ଆଉ ସବୁଆଡ଼େ ଦେଖିକରି ଭିଡ଼ିଓ ବନାସି ହସି ଖୁସି କରି। ଆର୍ ଇଟା ହେଲାନ ଦିନାଦୁ ମଦୁଆମାନେ ଟିକେ ଆର୍ ଗଞ୍ଜୁଆମାନେ ଆଦୁ ବହୁତ୍ ଆସିକରି ସେନୁ ବସା ଉଠା କରୁଛନ୍। ଟାଇମ୍ ପଡ଼ଲେ ଆମର୍ ଦୁକାନ୍କେ ବି ମୁଇଁ ନାଇଁ ଯିବାର୍ ଏତେ। ଆଉ ଦୁକାନେ ହେମାନେ ଏକ୍ଲା ବୋଝ ସମ୍ଭଲୁଛନ୍ ଦୁକାନ୍କେ, ସାଇକେଲ୍ ଦୁକାନ୍ ଆମର୍। ଆଉ ସେ ଦୁକାନ୍ ଠାନେ ତାର୍ ଆଘେ ହିଁ ପେଣ୍ଡାଲ୍ ମାନେ ଅଛେ। ସବୁ ହାଟ୍ ପଦା ବଜାର୍ ମାନେ ଦେଖିଛ, ଯେନ୍ତା ବନେଇଥିସନ୍ ଛାଉନି, ସେ ଛାଉନି ଠାନେ ଯେନ୍ତା ସୁବିଧା ଦେଖୁଛନ୍ ଆର୍ ଘରର୍ ଦୁକାନର୍ ଆଘେ ହିଁ ବସିକରି ସେମାନେ ବହୁତ୍ ଉତ୍ପାତ୍ ହଉଛନ୍। କାଣା କହେବ, ଆଜିକାଲି କାହାକେ ଯଦି ବି ବଧରି ଦେବ ବେଲେ ସେମାନେ ମାଢ଼ି ଆସ୍ବେ। ସେଥିର୍ଲାଗି କିଛି କହେବାର୍ ନି। ଥାନାକେ ଯାଇକରି ଯଦି ବି କହେବ ବେଲେ ସେ ଥାନା ବାଲେ ବି ଶୁନବାର୍ ନି, ଯଦି ବି ଥାନା ପାଖେ ଅଛେ। ଆର୍ ଯଦି ବି ଆମେ ବଧର୍ମୁ ବେଲେ ଦୁଇଥର ହେନ୍ତେ ହିଁ ତ ମାର୍ ହେଇ ଝାମେଲା ପତର୍ ବି ହେଲୁଁ। ସେଥିର୍ଲାଗି ମୁଇଁ ତୁନ୍ ମୁହୁଁ ବି ନି ଦିଏଁ କି ସେମାନେ ବି ତୁନ୍ ମୁହୁଁ ନି ଦିଅନ୍। ଯେତେ ହଉଛନ୍ ହେଇଦିଅ, ଏମାନଙ୍କର୍ ଆଏସ କମ୍ଲାନ, ହେଥିର୍ଲାଗି ଏନ୍ତା ହଉଛନ୍ ବଲସନ୍। ହେଥିର୍ଲାଗି ଆମେ ବାହାର୍କେ ଯାଇକରି ବି ଭିଡ଼ିଓ ବନେଇ ନି ପାର୍ବାର୍। ଆରୁ ବେଶୀ କରି ଅତ୍ୟାଚାର୍ ଆମର୍ ମେଣ୍ଡା ଗ୍ରାମରେ ହଉଛେ। କେନ୍ସି ଗାଁ ଗହଲି ଟାଉନ୍ରେ ବି ଏତ୍କି କେତ୍କି ଚାଲି ହଉଥିବା। ଅତି ଅତ୍ୟାଚାର୍ ହଉଛେ ଆମର୍ ମେଣ୍ଡା ପଞ୍ଚାୟତ ଗ୍ରାମରେ। ଯେତେ ବି ବଡ଼୍ ଲୋକମାନେ ବି ଅଛନ୍, କେହି ବି ବଧରବାର୍ ନି, କିଛି କରବାର୍ ନି କୌଣସି ଜିନିଷ୍କେ, କି ଇଟା ବଜାର୍ ଜାଗା କାଁ ହେଲା ଯେନ୍ତା ହଉଛ ବୋଲିକରି କେହି ନି କହନ୍। ଇଟା ଗଞ୍ଜେଇ ପିଇବାର୍ ଜାଗା ଆର୍ ମଦ୍ ପିଇବାର୍ ଜାଗା ହେଇଗଲା ହାଟପଦାଟା, ଯେନ୍ ବଜାର୍ ବଏସି। ଆଉ ଛିନା ହେଇଥିସି ବୋଲି ମୁଇଁ ଟିକେ ଯାଇକରି ଭିଡ଼ିଓ ବନାଏସି, ଆରୁ ଯଦି ବି ଛିନା ହେଲେ ଦୁକାନେ ବସିଥିସି ମୁଇଁ। ଆର୍ କାଣା କହେମି ସମସ୍ତଙ୍କୁ, ଇଟା ହଉଛେ ଆମର୍ ପରିବାରର ହାଲଚାଲ୍। ଆଉ ଇଟା ହଉଛେ ଦୁଃଖ୍ କଥାଟା କି ଆମର୍ ଏଡ଼େ ବଡ଼୍ ମେଣ୍ଡା ପଞ୍ଚାୟତରେ ଥାନା ବି ଅଛେ, ଆର୍.ଆଇ. ଅଫିସ୍ ବି ଅଛେ, ସ୍କୁଲ୍ ବି ଅଛେ, ତିନିଟା ପାଖେ ଅଛେ, ଘର୍ ପାଖେ, ହାଟପଦା ପାଖେ। ଲେକିନ୍ ସମସ୍ତେ ଦେଖୁଛନ୍, ଚୁପ୍ ପଡୁଛନ୍, କେହି କହେବାର୍ ନି। ଯଦର୍ ବି ଯିଏ ଆମେମାନେ ତ ଛୋଟିଆ ଲୋକ୍, ଯଦର୍ ବି ଆମେ ବଧରି ଦେମୁ ବୋଲେ ଆମର୍ ମାଢ଼ି ଆସ୍ବେ। ଆର୍ ପୁଲିସ୍ ବାଲାକେ ଯଦର୍ ବି କହେବ ବୋଲେ ସେ ପୁଲିସ୍ ବାଲେ ବି କିଛି କରବାର୍ ନି କି ଯେହେତୁ ଡ୍ୟୁଟି ମାନେ ଅଛେ, ଟିକେ ଦେଖ୍ ରେଖ୍ କରବାର୍ କଥା। ଛାଡ଼, କାଁ କର୍ମା, ଆଜିକାଲି କାହାକେ କହେମା, କିଛି କହିକି ଲାଭ୍ ନିନ। ଆଉ ଗୁଟେ କଥା ହଉଛେ, ଇନ ଆମର୍ ମେଣ୍ଡା ପୁରା ଘେଟିଆ ଗାଁ, ପୁରା ଘେଟିଆ ଗାଁ ଇଟା। କେହି ଇନ ଭଲ୍ ଲୋକ୍ ନିନ, କେହି ଭଲ୍ ଲୋକ୍ ନିନ। ମେଣ୍ଡା ପୁରା ଘେଟିଆ ଗାଁ, ପୁରା ଲୋକ୍ ବି ବହୁତ୍ ଘେଟିଆ ଇନ। ଯେତ୍କି ଲେଡ଼ିସ୍ ଦେଖୁଥିବେ ସେତ୍କି ଭଣ୍ଡ କୁଦୁଥିବେ, ଯେତ୍କି ଲେଡ଼ିସ୍ ଦେଖୁଥିବେ ସେତ୍କି ଇଟା ହଉଥିବେ। ସେଥିର୍ଲାଗି ଆମେ ଟିକେ ବାହାରବା ଏତେ। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ।